ଜୁହାର, ଜୟ ମା ସମଲେଇ। ଗୁଟେ ନ୍ୟୁ ବ୍ଲଗ୍‌କେ ଆପଣମାନକୁ ୱେଲକମ୍। ତ ଦେଖୁନ୍, ଆମର୍ ଗାଁନେ ଇଟା କାଏଁଥି ତିଆରି ଚାଲିଛେ। ତ ଗୁଟେ ଇଟା ଆମେ ଭୂମି ପୂଜନ କରବାର୍ ଲାଗି ସେଥି ତିଆରି ଚାଲିଛେ। ତ ଆଜିକା ଆସୁଛନ୍ ଗୁଟେ ନେତାଟେ, ତ ତାକୁ କେନ୍ତା ଆମର୍ ଯାତ୍ରା ମଣ୍ଡଳୀ ମାନେ କେନ୍ତା ତାକୁ ସ୍ୱାଗତ କରବେ ସେଟା ଦେଖମା। ଆଉ ଉଇସ୍ନା ମୋର୍ ମୋବାଇଲ୍‌କେ କାଣା କରିଛେ ଯେ ଭିଡ଼ିଓ ଟିକେ ଅଟକି ଅଟକି ଆଉଛେ, ତ ସେଟାକେ ଅନଦେଖା କରବେ। ତ ଦେଖୁନ୍ ଫେର୍ ଏନ୍ତା ସବୁ ତିଆରି କରିଛନ୍। ଚାଲୁନ୍ ଫେର୍ ସେମାନେ କାଣା କାଣା ତିଆରି କରୁଛନ୍ ଯେ ଦେଖମା। ଘେନ ଆମ ସ୍ୱାଗତ। ଝଗଡ଼ା ତିରିଆ ଗ୍ରାମର ସମସ୍ୟା, ଝଗଡ଼ା ତିରିଆ ଗ୍ରାମର ସମସ୍ୟା, ମୁକ୍ତା କଣ୍ଠେ ଦିଅ ଭରି। ମୁକ୍ତା କଣ୍ଠେ मारो, भजन मारो, कीर्तन, ଏଇଟା ଏଇଟା ଆଖଡ଼ା ହେ। ଏ ଆଖଡ଼ା ହେ। ଧାଡ଼ି ବାନ୍ଧ, ଗୋଲ ହେଇଯୁ। ମୁରଲୀ ଧରି ତୋତେ କୃଷ୍ଣ ବଳିନାମ ଚୈତନ୍ୟ ଠାକୁର କି, ଗୌରାଙ୍ଗ ମହାପ୍ରଭୁ କି, ଆମର ଟିକିନା ବିଧାୟକ କିଶୋର ନାୟକ କି, ଆମର ସରପଞ୍ଚ କି, ଆମର ପୁଲିସ ଷ୍ଟାଫ କି। ଭରତ କେ ଦୁଇ ଚାରିଟା ପିନ୍ଧ। ଆମର ଇନ ଆରମ୍ଭ ମାନେ। ଆରମ୍ଭ। ଇନେ ୱାର୍ଡ ମେମ୍ବର ନିନ। ତ ଦେଖୁନ୍, ଇଟା ପିଠାପନା ଆରମ୍ଭ ହେଇଗଲାନ ଆମର୍। ଆମେ ପଲାମୁ ଯେ ଇଟା ପିଠାପନା ବନଉଛନ୍। ଇଟା ଠେଠରି ପିଠା ବନଉଛନ୍, ଆମର୍ ଉଇସ୍ ବି ବନେଇ ଲାଗୁଛେ। ଉଇସ୍, ଦେଖ ତ ଇଦି। ଉଇସ୍‌ର ଠେଠରି କାଇଛେ ଗା? ଏ ଦେ। ତ ଇଟା ଆମେ କାଏଲ୍ ଘର୍ ପଲାମୁ ଯେ ଇଟା ଆମେ ପିଠାପନା ବନଉଛୁଁ। ଇଟା ମୋର୍ ବାଇ ଆଇଛେ ଇଟା ବନେଇକେ। ତ ସେ ପିଠା ବନଉଛେ, ଭଲ୍ କରି ଦେଖଉଛେ ମୁଇଁ ବ୍ୟାକ୍ କ୍ୟାମେରା କରିକିନା। ଦେଖୁନ୍ କେନ୍ତା ପିଠା ବନଉଛୁଁ ଯେ ଆମେ ଇଟା। ଆଉ ଇଟା ମୋର୍ ବାଇ ଆଇଛେ ଆମର୍ ପାଖର୍ ଘରର୍। ଇଟା ସେ ବନାସି ପୁରା ଭଲ୍ ପିଠା ବେଲେ ତାକେ ଡାକିଛୁଁ ବନାବାର୍ ଲାଗି। ଆଉ ଇଟା ଫେର୍ ଗୁଟେ ଆଉ ଗୁଟେ ରକମର୍‌ଟା କର୍ମୁ, ହେଟା ବନେଇ ଇଟା ଗୁଲାଗୁଲି କରି ରଖିଛୁଁ। ଉଇସ୍ ବି ଇଦି କିନ୍ଦରି ଲାଗୁଛେ ସବୁଆଡ଼େ। ଅ, ଆ, A B C D. ଅ, ଆ, A B C D. ଇଟା ଫେର୍ ତୋର୍ ବାପା କାଁ ସାର୍ଟ ଗୋଟେ? ଗଦେଇଛନ୍ କାଚବାର୍ ଲାଗି। ଲଟକି ଯିବା କାଁ ବୋଲୁଥିଲି। କେନ୍ତା କରିବେ? କାଁଜେ କହେବି, ଏ ଲୁହାଟା ମୁଇଁ କାଁଜେ ନି ଛାନୁଥିଲି କହେବି, ଇଟା ଲୁହାଟା ସେ ଛାନିଛ କି ନାଇଁ, କିଥୋ? ନୂଆ ନୂଆ ଲଟକି ନି ହୁଏ। ଏଟା ତେଲ୍ ଥି ଟିକେ କରି କରି ଏ ହେଇଛି କି ନି, ଲୁହାଟା ସେ ଛାନି ଦଉଛି। ନି ଗୋ, ତାର ଗୁଟେ ତ ଦେଖୁନ୍, ଇଟା ରବିବାର୍ ଦିନର୍ ଭିଡ଼ିଓ ଏ। ଆଉ ଇଟା ରବିବାର୍ ଦିନର୍ ଆମେ ଦୁଇପହରେ ଖାଇ ଖୁଆ କରି ମାନେ 4 ବଜେ ଫିର୍ ଇଟା ଆମେ ବାହାରି ପଡ଼ଲୁ ସମ୍ବଲପୁର୍ ଲାଗି। ଆଉ ସମ୍ବଲପୁର୍ ଫିର୍ ଆମେ ଟିକେ କୁଚିଣ୍ଡା ଏନେ ଫିର୍ ଢୁକଲୁ। ତ କୁଚିଣ୍ଡା ଦେଖ, ଇଟା କୁଚିଣ୍ଡାକେ ଆସିଛୁଁ ଇହାଦେ। ତ ଆଗକେ ତ ଆମେ ଆଉ ଭିଡ଼ିଓ ବି ନାଇଁ ଦଉଥିଲି, କାଏଁଯେ କି ଆମର୍ ଗାଁନେ ପୁରା ବିଲକୁଲ୍ ବି ନେଟ୍ ନାଇଁ ଆଉଥିଲା। ତ ହେଥିଲାଗି ବୋଲି ମୁଇଁ ଭିଡ଼ିଓ ନାଇଁ ଦଉଥିଲି। ତ ଫିର୍ ଭାବଲି ଆଜ୍ ଟିକେ ଦେଇଦଉଁ, ବହୁତ ଦିନ ହେଇଗଲାନ ଭିଡ଼ିଓ ନାଇଁ ଦେବା ବୋଲିକିନା। ଫିର୍ ଭିଡ଼ିଓ ହେଥିଲାଗି ମୁଇଁ ଫିର୍ ଆଜି ମାନେ ଗାଁରଟା ଯେନ୍ ଯେନ୍ଟା ଥିଲା ଟିକେ ଟିକେ, ସେଟା ମୁଇଁ ଆଜକା ଏଡ଼୍ କରିଦେଇଛେଁ ଏଥି ସବୁ। ତ ଦେଖୁନ୍ ଫିର୍ କାଣା କାଣା କେନ୍ତା ଯେ କରୁଛେଁ ଯେ। ତ ଇଟା ଆମେ କୁଚିଣ୍ଡାକେ ଆଇଥିଲୁ ଗୁଟେ ମାମୁଁ ଶ୍ୱଶୁର ଘର୍ ଯିବା ଲାଗି। ତ ତାକର୍ ଘରକେ ଫିର୍ ଯାଉଛୁଁ। ଆଉ ଏକ୍ଚୁଆଲି ଇଟା ମତେ ଡାକି ଯାଇଥିଲେ ସମସ୍ତେ, ମୋର୍ ମାମୁଁ ଶ୍ୱଶୁର, ମୋର୍ ମାଇଁ, ଆଉ ମୋର୍ ନନ୍ଦ, ଆଉ ମୋର୍ ହଜବେଣ୍ଡ ଆଉ ମୋର୍ ଶାଶୁ ଯାଇଥିଲେ ଆମକୁ ଡାକିକେ। ଦଶହରା ଯେନ୍ ଯାଇଥିଲୁ ଘରକେ ନା, ଡାକିକେ ଯାଇଥିଲେ। ତ ଇଟା ଫିର୍ ଆସିକରି ଆମେ ଇଟା କୁଚିଣ୍ଡାନେ ଢୁକୁଛୁଁ ସଭେ। ଦେଖୁନ୍, ମାନେ ସମସ୍ତେ ଯାଇଥିଲେ ମତେ ଡାକିକେ। ତ ଇନା ଫିର୍ ଟିକେ ଢୁକି ଯିମୁ, ତାପରେ ଫିର୍ ସମ୍ବଲପୁର ଲାଗି ବାହାରି ଯିମୁ। ତ କାଣା କାଣା କେନ୍ତା କରୁଛେଁ ଯେ ଆଗକେ ଦେଖୁନ୍ ଆଉ ଭିଡ଼ିଓକେ ଏନ୍ଜୟ କରୁନ୍। ଗାଡ଼ି ଚଲେଇ ଚଲେଇ ପୁରା ହାଲତ ଢିଲା ହେଇଗଲାନ ତାକର୍। ଇଆଡ଼େ କିଚେନ୍। ତ ଦେଖୁନ୍, ଇଟା ଆମେ ସମ୍ବଲପୁରକେ ପଲେଇ ଆସ୍ଲୁନ। ଆଉ ସମ୍ବଲପୁରନେ ତ ବହୁତ ଅନ୍ଧାର ହେଇଯାଇଥିଲାନ, ମାନେ ଆଏବାର୍କେ ବହୁତ ଅନ୍ଧାର ହେଇଯାଇଥିଲାନ, ହେଥିଲାଗି ବୋଲିକିରି ଆଉ ଭିଡ଼ିଓ ନାଇଁ କରି। ତ ଭିଡ଼ିଓକେ ମୁଇଁ ନା ଏଣ୍ଡ କରୁଛେଁ, ନେକ୍ସଟ ଭିଡ଼ିଓ ନେଇକରି ଫିର୍ ବହୁତ ଜଲ୍ଦି ଆସ୍ମି। ତ ଭିଡ଼ିଓ କେନ୍ତା ଲାଗୁଛେ ଯେ କମେଣ୍ଟ କରିକିନା କହେବେ ଆଉ ସେୟାର କରବେ। ତ ବାଏ ବାଏ।